Good morning, everyone. Welcome back to the channel The Nation Needs You. ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ଆଜିର୍ ଇ ସମ୍ବଲପୁରୀ ଚ୍ୟାନେଲ୍ ଯେନ୍ ଆମର୍ ଇଂଲିଶ ଶିଖବାର୍ ପ୍ରୟାସ ଯେନ୍ ଆରମ୍ଭ କରିଥାଇ, ଆଜିର୍ କ୍ଲାସ୍ରେ ଆମେ କିଛିଟା କମନ୍ ସେଣ୍ଟେନ୍ସେସ୍ ଶିଖମା, ଯେନ୍ଟା କି ଆମକୁ ପ୍ରତିଦିନ ନିତିଦିନିଆ ଯେନ୍ ସେଣ୍ଟେନ୍ସେସ୍ ମାନଙ୍କୁ ଆମକୁ ଶିଖବାର୍ ଅଛେ, ସେ ସେଣ୍ଟେନ୍ସ ମାନେ ଦେଖମା ଚାଲୁନ୍। ଇ ଯେନ୍ ପ୍ଲେଲିଷ୍ଟରେ ସମ୍ବଲପୁରୀ ଲାଙ୍ଗୁଏଜରେ ଶିଖବାର୍ଟା ପିଓରଲି ୱେଷ୍ଟର୍ଣ୍ଣ ଓଡ଼ିଶାର ପିଲାମାନକେ ନେଇକିରି ଇ ଚ୍ୟାନେଲଟା, ଯେନ୍ ମାନେ କି ଅସୁବିଧା ହଉଛେ ଅଦର ଲାଙ୍ଗୁଏଜରେ ବୁଝବାର୍ ଲାଗି। ତ ଚାଲୁନ୍ କଞ୍ଚା ସମ୍ବଲପୁରୀରେ ଷ୍ଟାର୍ଟ କର୍ମା ଆଜିର୍ କ୍ଲାସ୍। ତ କିଛିଟା ଅଲରେଡ଼ି ସେଣ୍ଟେନ୍ସ ବା ୱାର୍ଡ଼ ମୁଇଁ ନେଇ ସାରିଛେଁ। ଆମେ ଯେନ୍ତା ଜାନସୁଁ ଯେ ବିନା ଭାର୍ବରେ ସେଣ୍ଟେନ୍ସ ଇମ୍ପସିବୁଲ୍ ଆଏ, କିନ୍ତୁ କିଛିଟା ଶବ୍ଦ ଅଛେ, ଯେନ୍ତାକି ଷ୍ଟପ୍ ହେଲା, ଷ୍ଟପ୍ ବି ଗୁଟେ ସେଣ୍ଟେନ୍ସ ହେଇପାରବା। ତ ଆମେ ଆଗକେ ଶିଖବାର୍ ଅଛେ ବାକି ଜିନିଷ୍ ମାନେ। ଫାର୍ଷ୍ଟ ଆମେ ଦେଖମା ରିଏଲି। ରିଏଲି ମାନେ କାଣା? ସତେ କେଁ? ମୁଇଁ କାଲି ଏତାକେ ଭେଟଲି କି ତାହାକେ ଭେଟଲି, ଆମେ କାଁ ବୋଲସୁଁ ସମ୍ବଲପୁରୀରେ? ସତେ କେଁ? ସତେ ଭେଟଲ କେଁ? ମାନେ କାଣା? ରିଏଲି। What to say? Really. ଆଚ୍ଛା, number 2, got it. Got it ମାନେ କାଣା? ଆମକୁ ଜଣେ ଅଚନା ଲୋକଟେ ମେସେଜ ଦେଲା, ଫେର୍ କହେଲା ମୋର୍ ନାଁ ଇଟା, ତ ଆମେ କାଣା ଲେଖସୁଁ ହ୍ୱାଟ୍ସଆପ୍ରେ? Got it. Got it ମାନେ କାଣା? ହଁ, ମୁଇଁ ଜାନିପାରିଲି। ଓକେ। ନମ୍ବର 3, ଗୋ ଏୱେ ମାନେ ଦୂରକେ ପଲା। ଗୋ ଏୱେ କାଣା? ଦୂରକେ ପଲା। ନମ୍ବର 4, do we go? ଆମେ ମାନେ ବି ଯିମୁ କେଁ? ନେକ୍ସଟ, ନମ୍ବର 5, ଫରଗେଟ୍ ଇଟ୍, ଭୁଲି ଯ। ନମ୍ବର 5 କାଣା? Forget it. Forget ଇଟ୍ ମାନେ ଭୁଲି ଯାଅ। ନମ୍ବର 6, ଭେରି ବ୍ୟାଡ୍, ବହୁତ ଖରାପ, ବହୁତ ଖରାପ। Do we eat? ଆମେ ମାନେ ଖାଏମୁ କେଁ? Have fun, ମସ୍ତି କର, ମଜା କର, ଆଜ୍ ଛୁଟି ହେଇଛି। Who said? କିଏ କହେଲା? ଭେରି କମନ୍ କ୍ୱେଶ୍ଚନ୍, କିଏ କହେଲା? Right? Maybe in anger, maybe in surprise, maybe in danger, right? Three situation are there. Maybe shocked, ଆଚ୍ଛା, କିଏ କହେଲା? Like, expressions are also there, like, who said? Okay. Be quiet, ଚୁପଚାପ ରହ, କେହି କାହେ କହେବାର୍ ନାଇଁ ନ। ବି କ୍ୱାଇଟ୍, ଚୁପ୍ ରହବାର୍ଟା। Here it is, ଏ ଦେନ୍ ଦିଅ, ପାଏନ୍ ଗ୍ଲାସ୍ଟେ ଆନି ଦିଅ ମୋର୍ ଲାଗି। Here it is. Okay. Not at all. Do you drink? ତମେ ମଦ ପିଇସ କେଁ? Not at all, ଜମା ବି ନାଇଁ। ଆଚ୍ଛା, ଅଣ୍ଡରଷ୍ଟୁଡ୍? ବୁଝିପାରିଲ? ଭେରି ଗୁଡ୍, ବହୁତ ଭଲ୍। ଆଚ୍ଛା, you know what? ତମେ ଗୁଟେ କଥା ଜାନିଛ କାଣା? You know what? ମୁଇଁ ଯେ କାଣା କହେବାକେ ଚାହୁଁଛେ। ବି ସିରିୟସ୍, ଟିକେ ତ ସିରିୟସ୍ ହ ଏବେ। ଆଚ୍ଛା, କ୍ଲିନ୍ ଇଟ୍, ସାଫ୍ କର ଜାଗାକେ। ହି ୱାକ୍, ସେ ଚାଲସି। Okay. It is a sin, ଇଟା ଗୁଟେ ପାପ୍ ଆଏ। ରାମ ଗୋଜ୍, ରାମ ଯାଏସି। ସ୍ପିକ୍ ଏଲାଉଡ୍, ଜୋରରେ କହ, ବଡ଼ ପାଟି ଥି କହ। ଟେକ୍ ଏୱେ, ନେଇକିରି ଯ ଇଟାକେ ମୋର୍ ଆଗରୁ, take it away. Okay. What is it? ଇଟା କାଣା ଆଏ? Who am I? ମୁଇଁ କିଏ ଆଏ? Who am I? Question କଲେ ଆମେ କାଣା I am କହେସୁଁ, ଏ ଜାଗାରେ କାଣା? Who am I? Who goes? କିଏ ଯାଏସି ସେନକେ? ଆଚ୍ଛା, as usual, how was your day yesterday? କାଲିର୍ ଦିନଟା ତମର୍ ଲାଗି କେନ୍ତା ଥିଲା? ଏଜ୍ ୟୁଜୁଆଲ୍। ଏଜ୍ ୟୁଜୁଆଲ୍ ମାନେ କାଣା? ଯେନ୍ତାକେ ସେନ୍ତା, କିଛି ଚେଞ୍ଜେସ୍ ନାଇଁ। ଆଚ୍ଛା, ବି କେୟାରଫୁଲ୍, ସାବଧାନ ରହ। The corona is spreading all over the India, all across India, so be careful ମାନେ କାଣା? ସାବଧାନ ରହେବାରଟାକେ ଆମେ ବି କେୟାରଫୁଲ୍ କହିପାରମା। Don't do it, ଇତାକେ ନି କର। Don't do it. Go straight, ସିଧା ଯ। ନେକ୍ସଟ, ଗୋ ଆଟ୍ ୱାନ୍ସ, ଥରକେ ଯ। ଯେନ୍ତା କହେସନ୍, ଥରକେ ଯିବୁ, ଇଟା ନେଇକିରି ଆଏବୁ। So in today class, everyone, we learn 30 sentences. How many? 30, 30. I hope ଯେ ଇତାକେ ଆପଣମାନେ ମନେ ରଖିବେ ପୁରା। ତ ପ୍ରତ୍ୟେକ ଭିଡ଼ିଓରେ common sentences, Learn English with Sambalpuri languageର କମନ୍ ସେଣ୍ଟେନ୍ସେସ୍ରେ ଆମେ ଏନ୍ତା ଅନେକ ଗୁଡ଼ାଏ ସେଣ୍ଟେନ୍ସେସ୍ ମୁଇଁ ଆପଣମାନଙ୍କ ଲାଗି ନେଇ ଆଇମି ଯେ ଯେନ୍ଟାକି ଆମେ ଫାର୍ଷ୍ଟ ଇନିସିଆଲ୍ ଷ୍ଟେଜ୍ରେ, ଇ ଭିଡ଼ିଓଟା ପିଓରଲି ମୁଇଁ ଯେନ୍ ମାନେ ଏବେ ସ୍କ୍ରାଚ୍ ଲେଭେଲ୍ରେ ଅଛନ୍, ରୁଟ୍ରେ ଅଛନ୍, ବେସିକ୍ସ କ୍ଲିଅର୍ ନାଇଁନ, ସେମାନଙ୍କର୍ ଲାଗି ଡେଡିକେଟ୍ କରୁଛେଁ। ଯେନ୍ ମାନେ ଅଲରେଡ଼ି ମିଡ଼ିଲ୍ରେ ଅଛନ୍, ଇଣ୍ଟରମିଡ଼ିଏଟ୍ ଲେଭେଲ୍ରେ ଅଛନ୍ କି ହାୟର୍ରେ ଅଛନ୍, they can see my others videos also, like vocabulary, phrasal verb, one word substitution and other translation series, and many more things are also uploaded in the YouTube channel. And you can also suggest me for what to upload, what to not. That also I can help you in others way. ଆଚ୍ଛା, ଆମେ ସମ୍ବଲପୁରୀରେ ବି ଟ୍ରାନ୍ସଲେସନ୍ ଶିଖିଛୁ, ସେ ସିରିଜ୍ ବି ଏବେ ଚାଲୁ ରହୁଛେ। ତ ଯେନ୍ ମାନେ ନୂଆ କରି ଜୁଡ଼ି ହେଇଛନ୍ ଚ୍ୟାନେଲ୍ ସାଙ୍ଗେ, ଗୁଟେ ଛୋଟ ବିନତି ଆଏ ଯେ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ମୋର୍ ବି ମନୋବଳକେ ସଦୃଢ଼ କରୁନ୍ ଯେ ମୁଇଁ ବି ଆପଣଙ୍କର ମାନଙ୍କର ଲାଗି କିଛିଟା ନୂଆ ଜିନିଷ୍ ନେଇକିରି ଆଇସି। ଆଉ ୱେଷ୍ଟର୍ଣ୍ଣ ଓଡ଼ିଶାର ପିଲାମାନେ ସଭେ ଫ୍ଲୁଏଣ୍ଟଲି ଇଂଲିଶରେ କଥାବାର୍ତ୍ତା କରବାକେ ଚେଷ୍ଟା କର୍ମା। ନୋ ଡାଉଟ୍, ଆମର୍ ମାଟିର୍ ମା, ଆମର୍ ଭାଷାର, ଆମର୍ ଯେନ୍ ଇଜ୍ଜତ ଦେବାର୍ କଥା, ଯେନ୍ ମହତ୍ୱ ତାର୍ ଅଛେ କି ଯେନ୍ଟା, ସେଟା ସବୁବେଳେ ରହେବା, ଆଜିର୍ କଥା ନାଇଁ ସେ। କିନ୍ତୁ ତାର୍ ବାହାରେ ବି ଆଜିକାଲି ମଡ଼ର୍ଣ୍ଣ ଏରାରେ ଆମେ ଥାଇ 21st ସେଞ୍ଚୁରୀରେ, ତ ଇଂଲିଶ କହେବାର୍ଟା ବି ସେତେ ଏସେନ୍ସିଆଲ୍ ଆଏ। ମତେ ଲାଗୁଛେ ଯେ ମୁଇଁ ଯେନ୍ଟା କହେଲି ଯେ ଇଂଲିଶଟା ଏସେନ୍ସିଆଲ୍ ଆଏ, ଆପଣମାନେ ମୋର୍ କଥାକେ ବୁଝବେ। କାଏଁଥିଲାଗି କୌଣସି ଜାଗାକେ ଇଣ୍ଟରଭ୍ୟୁ ଦେବାର୍ ଲାଗି ଗଲେ ଫାର୍ଷ୍ଟ ଜିନିଷ୍ ଇଂଲିଶ ଆଏ। ତ କମ୍ୟୁନିକେସନ୍ ସ୍କିଲ୍ ଯଦି ନାଇଁନ, then it is also what? It is going to be a bad sign for your, I can say, it is a bad sign for your career. So that's why I request everybody, those who are new, please subscribe to the channel, and if you like my video, please share it, and don't forget to click the bell icon so that you will get all kind of notification. Anyhow, thank you so much for your cooperation, everybody. Once again, I will come along with the new videos, new concept. Thank you so much for watching my videos. Jay Hind, Jay ମା ସମଲେଇ।